ହାଏ ଫ୍ରେଣ୍ଡ, ତମକୁ ମୋର ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ଯଦି ମୋର ଭିଡ଼ିଓ ଭଲ ଲାଗୁଥିବା ତ please like, share and subscribe କରିଦେବେ। ଚାଲୁନ୍ ଆଜକା ରାନ୍ଧମା ଗାଁ ଷ୍ଟାଇଲରେ ଲାଲ ଭାଜି ଶାଗ। ତ ଏଇଟା ହେଉଛି ଲାଲ ଭାଜି ଶାଗ। ଆମେ ତ ଲାଲ ଭାଜି କହିସୁଁ, ଆପଣମାନେ କାଣା କହିସୁଁ ନିଶ୍ଚୟ ବତାବେ। ଫାଷ୍ଟ ତ ମୁଇଁ ଶାଗକେ ଭଲସେ ବାଛିଦେଲି ଆଉ ଧୋଇଦେଲି ପେନ୍ରେ 2-3 ବୋଲ। ଶାଗକେ ଧୋଇ ସାରିଲା ପରେ ଗୋଟେ ଜାଗାରେ ରଖିଦେମି, କେଁ ଯେ କି ଶାଗର ସବୁ ପେନ୍ଟା ଭଲସେ ନିଜିରି ଯିବା। ତ ନିଜିରି ସାରିଲା ପରେ ମୁଇଁ ପଙ୍ଖିରେ ସବୁ ଶାଗକେ ଭଲସେ କାଟିଦେମି। ଆଉ କାଟି ସାରିଲା ପରେ ମୁଇଁ ଶାଗ ଲାଗି ନେଇଛେଁ ଲେସୁନ୍, ଯେନ୍ଟାକି ମୁଇଁ ଛୁକାକେ ଅଲଗେଇ ଦେଇଛେଁ, ଆଉ ଶୁଖା ମିର୍ଚା। ବାସ୍, ଏତ୍କିରେ ରେଡି ହେଇଯିବା ଆମର୍ ଭାଜି ଶାଗ। ତାର୍ ପରେ କଢ଼େଇକେ ବସେଇଦେଲି ଆଉ ତେଲ୍ ଦେଇଦେଲି। ତେଲ୍ ଗରମ ହେଲା କି ଲେସୁନ୍ ଆଉ ଶୁଖା ମିର୍ଚାକେ ଦେଇଦେଲି। ଲେସୁନ୍ ଶୁଖା ମିର୍ଚା ଭଲସେ ଭାଜି ହେଇ ସାରିଲା ପରେ ଶାଗକେ ଲଗେଇଦେଲି। ସବୁ ଶାଗକେ ଲଗେଇ ସାରିଲା ପରେ ନୁନ୍ ଦେଇଦେଲି ଆଉ ଭଲସେ ଶାଗକେ ଭାଜିଦେଲି। ଦେଖୁନ୍, ନୁନ୍ ଦେଇଦେଲା ପରେ ଶାଗରେ କେତେ ପେନ୍ ବାହାରିଗଲା। ତ ଶୁଖା ହେଇଗଲା ପରେ ମୁଇଁ ଶାଗକେ ଗୋଟେ ଜାଗାରେ ରଖିଦେମି। ଦେଖୁନ୍, ରେଡି ହେଇଗଲା ଆମର୍ ଲାଲ ଭାଜି ଶାଗ। ଆପଣମାନଙ୍କୁ ଭଲ ଲାଗିଥିଲେ please like, share and subscribe କରିଦେବେ।